Hello everyone, welcome to my channel Ankita World. ଆଜିର୍ ପ୍ରିପାରେସନ୍‌ରୁ ଦେଖିପାରୁଥିବେ, ଆଜି ଆମେ କାଣା ବନାମା? ପନିର ଚିଲି। ପନିର ଚିଲି ବନାବା ଲାଗି ମୁଇଁ ନେଇଛେଁ ପିଆଜ୍ ଟିକେ ବଡ଼ ବଡ଼ ସାଇଜ୍, କ୍ୟାପ୍ସିକମ୍ ବି ମୁଇଁ ସେ ସେମ୍ ସାଇଜ୍‌ରେ କାଟିଛେଁ, ଗାଜର ଆଉ ବିଟ୍‌କେ ମୁଇଁ ଟିକେ ଛୋଟ ଛୋଟ ସାଇଜ୍‌ରେ କାଟିଛେଁ, ସାଙ୍ଗେ ଅଦା ଆଉ ରସୁଣକେ ବି ମୁଇଁ କାଟି ନେଇଛେଁ ଛୋଟ ଛୋଟ କିନା, ଆଉ ଲାଷ୍ଟକେ ପନିର ନେଇଛେଁ। ଦେଖିପାରୁଥିବେ, ମିଡ଼ିୟମ୍ ସାଇଜ୍ ନେ ପନିର କାଟିଛେଁ ମୁଇଁ, ବେଶୀ ଛୋଟ ନାଇଁ କି ବେଶୀ ବଡ଼ ନାଇଁ, ଆପଣ ଆପଣଙ୍କର ହିସାବରେ କାଟି ପାରମେ। ଫାର୍ଷ୍ଟ ଆମେ ପନିରକେ ଟିକେ ଭାଜି ଦେମା। ପନିରରେ ମୁଇଁ ପକେଇଛେଁ ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ ଆଉ ନୁଣ। ପକେଇକିନା ତାକେ ଆମେ ଭଲସେ ମିଶେଇ ଦେମା। ଆଉ କରେଇରେ ତେଲ ଗରମ କର୍ମା। ତେଲ ଗରମ ହେଇ ସାରଲା ପରେ ଆମେ ସେ ପନିରକେ ଭାଜବା ଲାଗି ଆମେ ତେଲରେ ପକେମା। ଆଉ ପନିରକେ ମଝି ମଝି ଟିକେ ଉଲଟେଇ ଦଉଥିବା, କାଏଁଯେ କି ପନିର ଲାଗିଯିବା କଡ଼େଇରେ। ଉଲଟେଇ ଦେଲେ ନାଇଁ ଲାଗି। ଦେଖିପାରୁଥିମେ, ଆମର୍ ପନିର ଭାଜି ହେଇ ସାରିଛେ, ରେଡ୍ ରେଡ୍ ହେଇ ସାରିଛେ। ଏବେ ଆମେ ଗୁଟେ ବାଉଲରେ ତାକେ କାଢ଼ିଦେମା। ଆଉ ସେଇ କରେଇରେ ଏକା ଆମେ ତେଲ ଗରମ କରିକିନା ଜିରା ଫୁଟେମା। ଜିରା ଫୁଟି ସାରଲା ପରେ ଯେତେ ପନିପରିବା ଆମେ କାଟିଥିକିନା ରଖିଥିଲୁ, ସବୁ ପନିପରିବା ଗୁଟେ ଗୁଟେ କିନା କଡ଼େଇରେ ପକେମା। ଆଉ ତାକେ ଆମେ ଭଲସେ ମିଶେଇ ଦେମା। ମିଶେଇ ସାରଲା ପରେ ଆମେ ଏବେ ନୁଣ ଏଡ୍ କର୍ମା ସିଝବା ଲାଗି। ଆଉ ତାକେ ଭଲସେ ଆମେ ସବୁଆଡ଼େ ମିଶେଇ ଦେମା। ଦେଖିପାରୁଥିମୁ, ପରିବା ଟିକେ ସିଝବା ଲାଗି ଆମେ ତାକେ ଘୋଡ଼େଇ ଦେମା। ଦେଖିପାରୁଥିମେ, ପରିବା ହାଲକା ସିଝି ଆସଲା ନା, ତାକେ ଆମେ ଟିକେ ଘାଣ୍ଟି ଦେମା। ଆଉ ଆମେ ରଖିଥିବା ଅଦା ଆଉ ରସୁଣକେ ବି ଆମେ ସେନେ ଏଡ୍ କର୍ମା। ଆଉ ତାକେ ଆମେ ଭଲସେ ମିଶେଇ ଦେମା, ଯେନ୍ତା କି ଅଦା ରସୁଣ ସବୁଆଡ଼େ ମିକ୍ସ ହେଇଯିବା। ତାପରେ ଆମେ ହାଲକା ଚିକେନ୍ ମସଲା ଆଉ ମିଟ୍ ମସଲା ଏଡ୍ କର୍ମା, ଆଉ ସାଙ୍ଗେ ଜିରା ପାଉଡର ବି। ଆଉ ତାକେ ଆମେ ଭଲସେ ମିଶେଇ ଦେମା। ଦେଖିପାରୁଥିମେ, ମିଶିଗଲା ନା। 2 ମିନିଟ୍ ଆମେ ତାକେ ଏନ୍ତା ହିଁ ମିଶାମା। ତାପରେ ଆମେ tomato sauce, chilli sauce and soya sauce, ତିନିଟା ଯାକ ସସ୍ ଏଡ୍ କର୍ମା। ଆଉ ତାକେ ଆମେ ଭଲ୍ ଭାବେ ସବୁଆଡ଼େ ମିଶେଇ ଦେମା। ଦେଖିପାରୁଥିମେ, ମିଶିଗଲା ନା। ଏବେ ଆମେ ଚିଲିରେ ହାଲକା ଥିକନେସ୍ ଆଣବା ଲାଗି ଆରାରୁଟ୍ ପାଉଡର 1 ଚାମଚ ନେ ହାଫ୍ କପ୍ ପାଣି ମିଶେଇକିନା ଏଡ୍ କର୍ମା। ଆଉ ତାକେ ଆମେ ଭଲସେ ମିଶେଇ ଦେମା। ଦେଖିପାରୁଥିମେ, ମିଶଉ ମିଶଉ ଏକା ଟିକେ ହାଲକା ଥିକନେସ୍ ପଳେଇ ଆସଲା ନା। ଏବେ ଆମେ ଭାଜିକିନା ରଖିଥିବା ପନିରକେ ଏଡ୍ କର୍ମା ଲାଷ୍ଟ ଆକେ। ଆଉ ତାକେ ଆମେ ଗ୍ରେଭିରେ ଭଲସେ ମିଶେଇ ଦେମା, ଯେନ୍ତା କି ପନିର ମିଶିଯିବା। ଦେଖିପାରୁଥିମେ, ପନିର ପୁରା ମିଶି ଯାଇଛେ ଗ୍ରେଭିରେ। ଏବେ ଲାଷ୍ଟ ନେ ବାସ୍ନା ଲାଗି ଆମେ ଧନିଆ ପତ୍ର ଏଡ୍ କର୍ମା। ଦେଖିପାରୁଥିମେ, କେତେ ସୁନ୍ଦର ଦେଖାଯାଉଛେ ଆମର ପନିର ଚିଲି। ଏବେ ଆମେ ଗୁଟେ ପ୍ଲେଟ୍‌ରେ ତାକେ ଗରମ ଗରମ ସର୍ଭ କରିଦମା। ଆପଣମାନକେ କେନ୍ତା ଲାଗଲା ମୋର୍ ଭିଡ଼ିଓ, କମେଣ୍ଟରେ କହବାଟା ନେଇ ପାସରିମେ, ଆଉ ଲାଇକ୍, ସେୟାର ଏଣ୍ଡ ସବସ୍କ୍ରାଇବ୍ କରବାଟା ବି ନେଇ ଭୁଲମେ। ବାଏ।